ଆକାଶବାଣୀ ସମ୍ବଲପୁର। ଜୁହାର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଗଲାକାଲି ଲୋକସେବା ଭବନଠାନେ ରାଇଜେ ଡେଙ୍ଗୁ ଆଉ ମେଲେରିଆ ମୁକାବିଲା ଦିଗେ ନିଆଯାଉଥିବାର ପଦକ୍ଷେପ ବାବଦେ ସମୀକ୍ଷା କରିଛନ୍। ସରକାର ଡେଙ୍ଗୁ, ମେଲେରିଆ ବାଗିର୍ ମଶାବାହିତ ରୋଗ୍ ଦୂର କରବାର୍ ଲାଗି ସବୁ ପ୍ରକାର ପଦକ୍ଷେପ ନେବେ ଆଉ ଇଥିର୍ ଲାଗି ସବୁ ଅଧିକାରୀ ମିଶିକିରି ଚେଷ୍ଟା କରବାର୍‌କେ ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମହାଲିଙ୍ଗ ନିର୍ଦ୍ଦେଶ ଦେଇଛନ୍। ଇ ରୋଗ୍‌ନୁ ରକ୍ଷା ପାଏବାର୍ ଲାଗି ସରକାରଙ୍କର ତରଫୁ ଦିଆଯାଉଥିବାର ମଶାରୀ, କୀଟନାଶକ ସ୍ପ୍ରେ ବ୍ୟବସ୍ଥା ବାବଦେ ମନ୍ତ୍ରୀ ବୁଝିଥିଲେ। ଡେଙ୍ଗୁ ଆଉ ମେଲେରିଆ ଜହ ହେଉଥିବାର ଇଲାକାମାନଙ୍କର ଉପରେ ଅଏତ୍‌କା ଧ୍ୟାନ ଦେବାର୍‌କେ ସ୍ୱାସ୍ଥ୍ୟମନ୍ତ୍ରୀ ନିର୍ଦ୍ଦେଶ ଦେଇଛନ୍। ଆଏବା କିଛି ଦିନ ଉତରୁ କେନ୍ଦ୍ର ସରକାର 1 କୋଟି 57 ଲାଖ ମଶାରୀ ଯୁଗେଇ ଦେବେ। ଇତାକେ ଲୁକର୍ ପାଖ୍‌କେ ଠିକ୍ ଭାବେ ପହୁଞ୍ଚାବାର୍ ଲାଗି ସ୍ୱାସ୍ଥ୍ୟମନ୍ତ୍ରୀ ନିର୍ଦ୍ଦେଶ ଦେଇଛନ୍। ବୈଠକ୍ ଥି ଭିନ୍ ଭିନ୍ ଜିଲ୍ଲାର ଜିଲ୍ଲାପାଲ, କମିଶନର ଆଉ ସିଡିଏମ୍ଓ ମାନେ ଆଭାସୀ ଜରିଏ ଯୋଗ ଦେଇଥିଲେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗଲାକାଏଲ୍ ପୁରୀ ଶ୍ରୀମନ୍ଦିରକେ ଯାଇକରି ମହାପ୍ରଭୁଙ୍କର ଦର୍ଶନ କରିଛନ୍। ଶ୍ରୀମନ୍ଦିର ସିଂହଦ୍ୱାର ଠାନେ ପହୁଞ୍ଚିଲା ଉତରୁ ମୁଖ୍ୟମନ୍ତ୍ରୀଙ୍କୁ ଶ୍ରୀମନ୍ଦିର ଆଉ ଜିଲ୍ଲା ପ୍ରଶାସନ ତରଫୁ ସ୍ୱାଗତ କରାଯାଇଥିଲା। ମହାପ୍ରଭୁମାନଙ୍କୁ ଦର୍ଶନ କରିକରି ରାଜ୍ୟର ମଙ୍ଗଳ ଲାଗି ପ୍ରାର୍ଥନା କରିଥିବାର ମୁଖ୍ୟମନ୍ତ୍ରୀ କହିଛନ୍। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଆଏଜ୍‌ଠାନୁ ପାଞ୍ଚଟା ଜିଲ୍ଲା ଗସ୍ତ ଥି ଯିବେ। କଲାହାଣ୍ଡି, ବଲାଙ୍ଗୀର, ସୁବର୍ଣ୍ଣପୁର, କୋରାପୁଟ, ନବରଙ୍ଗପୁର ଜିଲ୍ଲାକେ ଯାଇକରି ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପରିଡ଼ା ବିକାଶମୂଳକ କାର୍ଯ୍ୟକ୍ରମ ଆଉ ସୁଭଦ୍ରା ଯୋଜନାର ସମୀକ୍ଷା କରବେ। ଇତାର ସହିତ ଜିଲ୍ଲାମାନକେ ମହିଳା ଆଉ ଶିଶୁ ବିକାଶ, ମିଶନ ଶକ୍ତି ଆଉ ପର୍ଯ୍ୟଟନ ବିଭାଗର କାର୍ଯ୍ୟକ୍ରମମାନଙ୍କର ଭିଲ୍ ସମୀକ୍ଷା କରବେ। ଆଏବା କାଏଲ୍ ରାଖୀ ପୁନି ଦିନ କୋରାପୁଟ ଠାନେ ସୁଭଦ୍ରା ଯୋଜନାର 3 ନମ୍ବର କିସ୍ତି ସାହାଯ୍ୟ ବଣ୍ଟନ କାର୍ଯ୍ୟକ୍ରମ ଥି ଯୋଗ ଦେବେ। ରାଜ୍ୟର ଜୈବ ଅର୍ଥନୀତିକେ ବରକସ୍ କରବାର୍ ଲାଗି ବିଜ୍ଞାନ ଆଉ ପ୍ରଯୁକ୍ତି ବିଦ୍ୟା ବିଭାଗ ଆଉ ଆଇଆଇଏମ୍ ସମ୍ବଲପୁର ଭିତରେ ଗଲାକାଲି ଗୁଟେ ରାଜିନାମା ସ୍ୱାକ୍ଷରିତ ହେଇଛେ। ବୁଝାମଣା ପତ୍ର ଅନୁସାରେ ରାଜ୍ୟେ ଜୈବ ଅର୍ଥନୀତିର ସମ୍ଭାବନା ଥିବାର ଜାଗାମାନକର ବିକାଶ କରବାର୍ ଦିଗେ ଆଇଆଇଏମ୍ ସମ୍ବଲପୁର ଗବେଷଣା କରିକରି ରାଜ୍ୟ ସରକାରଙ୍କୁ ପରାମର୍ଶ ଦେବା। ଜୈବ ଅର୍ଥନୀତି ରିପୋର୍ଟ ବିକଶିତ କରବାର୍, ଇ କ୍ଷେତ୍ର ଥି ଥିବାର ଆହ୍ୱାନ ଆଉ ବିକାଶର ସୁଯୋଗ ମୂଲ୍ୟାୟନ କରିକରି ତଥ୍ୟଭିତ୍ତିକ ରିପୋର୍ଟ ତିଆର କରାଯିବା। ଇ ରିପୋର୍ଟ ଭବିଷ୍ୟତର ଜୈବ ଉଦ୍ୟୋଗ ଆଉ ଜୈବ ଅର୍ଥନୀତି ଅଭିବୃଦ୍ଧି ଦିଗେ ସହାୟକ ହେବା ବୋଲି ଆଶ କରାଯାଉଛି। ପୁଲିସ ଡ୍ରାଇଭରମାନକର ନିଯୁକ୍ତି ଲାଗି ରାଜ୍ୟ ସରକାର ସର୍ବୋଚ୍ଚ ବୟସ ସୀମା 4 ବଛର ବଢ଼େଇଛନ୍। ଇ ବୟସ ସୀମା 23 ବଛର ବଦଲା 27 ବଛର କରାଯାଇଛେ ବୋଲି ରାଜ୍ୟ ସରକାର ଗଲାକାଲି ହାଇକୋର୍ଟନୁ ଜବାବ ଦାଖଲ କରିଛନ୍। ରାଜ୍ୟ ସରକାରଙ୍କର ଇ ନିଷ୍ପତ୍ତି ଲାଗି ହାଇକୋର୍ଟନ ମାମଲା ଦାୟର କରିଥିବାର 1245 ଜଣ ପ୍ରାର୍ଥୀ ଉପକୃତ ହେଇପାରବେ। ରାଜ୍ୟ ସରକାରଙ୍କର ଜବାବ ରଖବାର ଉତରୁ ହାଇକୋର୍ଟନ ମାମଲାର ଶୁଣାଣି ଶେଷ ହେଇଛେ। ଯୁକ୍ତ ଦୁଇ ସ୍ପଟ୍ ନାଁ ଲେଖା ଲାଗି ଗଲାକାଲି ମେଧା ତାଲିକା ବାହାରିଛେ। ଇ ଖେପେ 43,411 ଜଣ ଆବେଦନକାରୀ ଛାତ୍ରଛାତ୍ରୀଙ୍କର ଭିତରୁ ନାଁ ଲେଖାବାର ଲାଗି 25,434 ଜଣକୁ ବଛା ଯାଇଛେ। ଇ ଛାତ୍ରଛାତ୍ରୀମାନେ ଆଏଜ୍‌ଠାନୁ 16 ତାରିଖ ଭିତରେ ନାଁ ଲେଖେଇ ପାରବେ। କାର୍ଯ୍ୟସ୍ଥଳନ ମହିଳାମାନଙ୍କର ସୁରକ୍ଷା ସୁନିଶ୍ଚିତ କରବାର ଲକ୍ଷ୍ୟ ଥି ପୋସ୍ ଆଇନ 2013କେ ନେଇକରି ଗଲାକାଲି କଲାହାଣ୍ଡି ଜିଲ୍ଲା ଭବାନୀପାଟଣା ଠାନେ ଜିଲ୍ଲା ସ୍ତରୀୟ ପ୍ରଶିକ୍ଷଣ କାର୍ଯ୍ୟକ୍ରମ ହେଇଯାଇଛି। ଅତିରିକ୍ତ ଜିଲ୍ଲାପାଳ ବୈତୁରା ଦୀପଙ୍କର ଅଧ୍ୟକ୍ଷତା ଥି ହେଇଥିବାର କାର୍ଯ୍ୟକ୍ରମ ଥି ଜିଲ୍ଲା ଶିଶୁ ବିକାଶ ବିଭାଗ, ଜିଲ୍ଲା ପ୍ରଶାସନ, ସାମାଜିକ ସଂଗଠନ, କର୍ତ୍ତବ୍ୟର ଅଧିକାରୀ ଆଉ କର୍ମଚାରୀମାନେ ଯୋଗ ଦେଇକରି ମହିଳାମାନଙ୍କର ସୁରକ୍ଷା ଦିଗେ ଆଲୋଚନା କରିଥିଲେ। ଇ ଅବସରେ ଅଧିକାରୀମାନଙ୍କୁ ତାଲିମ ଦିଆଯାଇଥିଲା। ଅହମ୍ମଦାବାଦନ ଚାଲିଥିବାର 51 ନମ୍ବର ଜୁନିୟର ଜାତୀୟ ଆକ୍ୱାଟିକ୍ ଚାମ୍ପିଅନସିପ୍‌ର ଶେଷ ଦିନେ ଗଲାକାଲି ଓଡ଼ିଶାର ସାଇ ସ୍ୱରୂପ ସ୍ୱାଇଁ 100 ମିଟର ବ୍ରେଷ୍ଟଷ୍ଟ୍ରୋକ୍ ବର୍ଗ ଥି ସ୍ୱର୍ଣ୍ଣ ପଦକ ଜିତିଛନ୍। ପ୍ରତିଯୋଗିତା ଥି ସାଇ ସ୍ୱରୂପ ମୋଟ ଦୁଇଟା ସ୍ୱର୍ଣ୍ଣ ଆଉ ଗୁଟେ କାଂସ୍ୟ ପଦକ ଜିତିଛନ୍। ପହେଲା ଓଡ଼ିଆ ଭାବେ କେନ୍ସି ଜାତୀୟ ପ୍ରତିଯୋଗିତା ଥି ଦୁଇଟା ସ୍ୱର୍ଣ୍ଣ ଜିତିକିରି ସାଇ ସ୍ୱରୂପ ଇତିହାସ ରଚିଛନ୍। ସମ୍ବଲପୁର ଜିଲ୍ଲା ପ୍ରଶାସନ ତରଫୁ ଚନ୍ଦ୍ରଶେଖର ବେହେରା ଜିଲ୍ଲା ସ୍କୁଲଠାନେ ମେଟ୍ରିକ୍ A1 ଟପର ଛାତ୍ରଛାତ୍ରୀମାନଙ୍କୁ ସମ୍ବର୍ଦ୍ଧନା ଦିଆଯାଇଛି। ସମ୍ବଲପୁର ଜିଲ୍ଲାପାଳ ସିଦ୍ଧେଶ୍ୱର ବଳିରାମ ବୋନ୍ଦର ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି କୃତି ଛାତ୍ରଛାତ୍ରୀମାନଙ୍କୁ ସମ୍ବର୍ଦ୍ଧିତ କରବାର ସହିତ ସେମାନଙ୍କର ମା ବାପା ଆର୍ ଶିକ୍ଷକମାନଙ୍କର ପରିଶ୍ରମର ପ୍ରଶଂସା କରିଛନ୍। ବଙ୍ଗୋପସାଗରନ ବନିଥିବାର ଘୂର୍ଣ୍ଣିବଳୟର ପ୍ରଭାବ ଥି ଆଏବା 11 ତାରିଖ ତକ୍ ରାଇଜେ ବର୍ଷା ଲାଗି ରହେବା। ଆଏବା 24 ଘଣ୍ଟା ଭିତରେ ପାଖାପାଖି ସବୁ ଜିଲ୍ଲାନ ଘଡ଼ଘଡ଼ି ସହିତ ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ସିଆଡ଼େ ଆଏବା 20 ତାରିଖ ବେଲକେ ବଙ୍ଗୋପସାଗରନ ଫେର୍ ଗୁଟେ ଘୂର୍ଣ୍ଣିବଳୟ କି ଲଘୁଚାପ କ୍ଷେତ୍ର ବନବାର ସମ୍ଭାବନା ରହିଛେ। ଇତାର ପ୍ରଭାବ ଥି ରାଇଜେ ବର୍ଷା ବଢ଼ିପାରେ ବୋଲି ପାଣିପାଗ କେନ୍ଦ୍ରର ନିର୍ଦ୍ଦେଶିକା ମନୋରମା ମହାନ୍ତି ସୂଚନା ଦେଇଛନ୍। ଏଛେନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆରାବେଲର୍ ଆଞ୍ଚଲିକ ଖବର ଶୁନିପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।